ଜୟ ଶ୍ରୀରାମ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? I Hope ସଭେ ଭଲ୍ ଥିବେ, ଆମେ ବି ଆମର୍ ଘରେ ଭଲ୍ ଅଛୁଁ। ଆଜ୍ ଦେଖୁନ୍ ବନାମା ଦମ୍ ପନିର୍ ବିରିୟାନୀ। ସେଥିର୍ଲାଗି ଦେଖୁନ୍ ଗୁଟେ ହାଁଡ଼ ନେଇଯାଇଛୁଁ, ବିରିୟାନୀ ଚାଉଲ୍ ନେଇଯାଇଛୁଁ ଅଧା କିଲୋ, ଆଉ ଅଧା କିଲୋ 200 ଗ୍ରାମ ପାଖାପାଖି ପିଆଜ୍ କାଟି ଦେଇଛୁଁ ସବୁ। ଧନିଆ ପତର୍ କିଛି ନେଇଛୁଁ, କାଜୁ 10-15ଟା ନିଆ ହେଇଛେ, କିଛି ମୁଗଜ୍ ନିଆ ହେଇଛେ, ଦହି ଟିକେ ନିଆ ହେଇଛେ, ପନିର୍ ଦେଖୁନ୍ ପାଏ ପନିର୍ 250 ଗ୍ରାମ ପନିର୍ ନିଆ ହେଇଛେ। ଇଟା ପିସ୍ ପିସ୍ କରା ହେଇଛେ ଆଉ କିଛି କଦ୍ଦୁକସ୍ କରା ହେଇଛେ। ବିରିୟାନୀ ମସଲା ଅଛେ, ନୁନ୍ ଅଛେ, ଦେଶୀ ଘି ଅଛେ, ଟିକେ ଚିନି ଅଛେ। ଆଉ ଦେଖୁନ୍ ମସଲାରେ ଅଛେ, ତାକେ ଛୁଙ୍କ ଦେବାର୍ ଲାଗି ଅମୁଲର ବଟର୍ ଗୁଟେ ନିଆ ହେଇଛେ, କିଛି ଜିରା, ରଙ୍ଗ ମିର୍ଚା ଟିକେ, ଗୁଟା ଜିରା ବଟା, ହଲ୍ଦି ଟିକେ, ଗୁଟା ମିର୍ଚା ଟିକେ ବଟାଟା, ଆଉ କିଛି କସ୍ତୁରୀ ମେଥି। ତାରପରେ ଦେଖୁନ୍ ଇଟା ମସଲା ବନାବାର୍ ଲାଗି ନିଆ ହେଇଛେ, ଟମାଟର, ଅଦା, ଲେସୁନ୍, କଞ୍ଚା ମିର୍ଚା, ଆଉ ଇଟା ସବୁ ଖଡ଼ା ମସଲା ସବୁ ନିଆ ହେଇଛେ। ଇଟା ଯେନ୍ ଆମର୍ ଚାଉଲ୍‌କେ ସିଝାମା ନା, ସେଥିର୍ ଲାଗି ଦେବାର୍ ଲାଗି, ଆଉ କିଛି ଫୁଡ୍ କଲର୍ ନିଆ ହେଇଛେ। ଆପଣମାନେ ଯେନ୍ କଲର୍ ବି ନିଆ ହେଇଥିବେ, ଆମର ଟିକେ ଲାଲ୍ ଥିଲା ବୋଲିକିନା ଆମେ ଲାଲ୍ ନେଇଯାଇଛୁଁ। ଚଲ୍ ଠିକ୍ ଅଛେ, ପ୍ରୋସେସ୍ କରୁଁ ଆଗକେ। ପାଏନ୍‌ଟା ଗରମ୍ ହେଇଗଲାନ, ଚାଉଲ୍‌କେ ଧୁଇକିରି ଆନି ଆସ୍ମା, ଆଉ ତାକେ ଟିକେ ସିଝାମା, 25% ସିଝେଇ ଦେମା। ଦେଖୁନ୍, ଏଖେନ୍ ପାଏନ୍‌ଟା ପୁରା ବଲକି ଗଲାନ, ସେଥି ଚାଉଲ୍‌କେ ଲଗେଇ ଦେମା, ଆଉ ସେ ତାକେ ଟିକେ 25% ସିଝବାର୍ ଲାଗି ଟିକେ ଛାଡ଼ିଦେମା। ତାରପରେ ସେଥି କାଁ କାଣା ଦେମା ଯେ ମୁଇଁ ଦେଖାମି। ଆଉ ଗୁଟେ କଢ଼େଇ ବସେଇକିରି ସେଟା ଗରମ୍ ହେଇଗଲାନ, ଏବେ ଗ୍ୟାସ୍‌କେ ଲୋ କରିଦେମା। ଆଉ ଯେନ୍ କାଜୁ ଆଉ ମୁଗଜ୍ ଥିଲା, ତାକେ ଟିକେ ଲୋ ଫ୍ଲେମ୍ ଥି ଟିକେ ଭାଜିଦେମା, ଯେନ୍ତା କି ପୁରା ସିଝିଯିବା। ଲୋ ଫ୍ଲେମ୍ ଥି ଭାଜିବେ, ନି ହେଲେ ପୁଡ଼ିଯିବା ଉପରେ ଆଉ ଭିତରେ କଞ୍ଚା ରହିଯିବା। 25% ସିଝିଗଲା, ମାନେ ଚାର୍ ଭାଗର୍ ଭାଗେ ସିଝିଗଲା। ଏଖେନ୍ ସେଥି ଟିକେ ଚିନି ଦେଇଦେବେ, ଟିକେ ଅଧା ଚାମଚ, ଆଉ ଟିକେ ନୁନ୍ ଦେଇଦେବେ। ଆଉ ଯେନ୍ ଶୁଖା ମସଲା ମାନେ ରଖିଥିଲା, ତେଜପତର, ଡାଲଚିନି, ଗୁଟମିର୍ଚା, ବଡ଼ ଇଲାଇଚି, ଏଟା ସବୁକେ ଦେଇଦେବେ। ଆଉ ସେଥି ଚାମଚେ ଦେଶୀ ଘି ଦେଇଦେବେ। ଆଉ ସେଟାକେ ଏଖେନ୍ ଆଉ 50% ସିଝବାର୍ ଲାଗି ଦେଇଦେବେ, ମାନେ ଟୋଟାଲ୍ 75% ସିଝାବେ। ଇଆଡ଼େ ଦେଖୁନ୍, ମୁଗଜ୍ ଆଉ କାଜୁଟା ହେଇଗଲା, ଏଖେନ୍ ତାକେ ଟିକେ ଅଲଗେଇ ଦେମା ଗୁଟେ ଜାଗାଥି, ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଆଉ ସେମ୍ କଢ଼େଇଥି କିଛି ତେଲ୍ ଦେଇଦେମା। ତେଲଟା ଏଖେନ୍ ଗରମ ହେଇଗଲା, ସେଥି ଯେନ୍ ଗୁଟମିର୍ଚା ମାନେ ଇଲାଇଚି, ଲବଙ୍ଗ ଆଉ କିଛି ଇଲାଇଚି ଅଛେ, ତାକେ ଦେଇଦେମା। ତାର୍ ସାଙ୍ଗେ ସାଙ୍ଗେ ତେଜପତର ଆଉ ଚାର୍ ପାଞ୍ଚଟା କଞ୍ଚା ମିର୍ଚା ଆଉ ଅଦା ଆଉ ଲେସୁନ୍ ଯେନ୍ ସବୁ ରଖିଥିଲା, ଏଟାକେ ସବୁ ଦେଇଦେମା ଏଥି। ସେଟା ଟିକେ ସିଝିଗଲା। ଏଖେନ୍ ଦେଖୁନ୍ କିଛି ପିଆଜ୍ ଦେଇଦେମା, କଟା ପିଆଜ୍ କିଛି, ତାର୍ ସାଙ୍ଗେ ସାଙ୍ଗେ କିଛି ଟମାଟର ଦେଇଦେମା, ଆଉ ଟିକେ ନୁନ୍ ଦେଇଦେମା। ଆଉ ତାହାକେ 5 ମିନିଟ୍ କେତେ ଭାଜିଦେମା, ଯେନ୍ତା କି ସବୁ ଟିକେ ଭଲସେ ସିଝିଯିବା। ସେ କଟା ପନିର୍ ଥି ଏଖେନ୍ ଦହି ଦେଇଦେମା 2 ଚାମଚ, ଆଉ କିଛି ନୁନ୍ ଦେଇଦେମା, ଆଉ ଯେନ୍ ଶୁଖା ମସଲା ନେଇଥିଲା, ହଲ୍ଦି, ଆଉ ସେ ବଟା ମସଲା ମାନେ ସବୁ ପାଛିଟାକେ ଦେଇଦେମା, ଆଉ ତାହାକେ ଟିକେ ଭଲସେ ମିକ୍ସ କରିକରି ରଖିଦେମା 15 ମିନିଟ୍ କେତେ। ଏଖେନ୍ ଦେଖୁନ୍, ସେ ଭାତଟା ହେଇଗଲାନ, 75% ସିଝିଗଲା। ଏଖେନ୍ ତାକେ ଗୁଟେ ଜାଗାଥି ଛାନିଦେମା। ଦମ୍ ଲଗାବାର୍ ଲାଗି ଯେନ୍ ପିଆଜ୍‌କେ ଭାଜ୍ମା ଗୋଲ୍ଡେନ୍ କଲର୍‌ର, ସେଥିର୍ଲାଗି ଦେଖୁନ୍ କଢ଼େଇ ତପି ଯାଇଛେ, ସେଥି କିଛି ତେଲ୍ ଦେଇଦେମା। ଇଆଡ଼େ ସେ ଟମାଟର ପିଆଜ୍ ମସଲାଟା ହେଇଯାଇଛେ, ଏଟାକେ ଗୁଟେ ପ୍ଲେଟ୍‌ରେ ଏଖେନ୍ ବହରେଇ ଦେମା, ଆଉ ତାକେ ଥଣ୍ଡା ହେବାର୍ ଲାଗି ଟିକେ ଛାଡ଼ିଦେମା। ଦେଖୁନ୍, ଇଆଡ଼େ ପୁରା ତେଲଟା ଗରମ ହେଇଗଲାନ। ଏଖେନ୍ ଯେନ୍ ଛୋଟ୍ ଛୋଟ୍ କରିକରି କାଟିଥିଲା ପିଆଜ୍‌କେ ସେଥି ଦେଇଦେମା। ସେଥି ଟିକେ ହାଫ୍ ଚାମଚ ହେନ୍ତା ନୁନ୍ ଦେଇଦେମା, ଜଲ୍ଦି ସିଝିଯିବା ଆର୍ ତେଲ୍ ଛାଡ଼ିଦେବା ଜଲ୍ଦି ଟିକେ। ଆଉ ତାକେ ଟିକେ ମଝି ମଝିଥି ଘାଟୁଥିବ, ଗୋଲ୍ଡେନ୍ ହେବା ଯାକେ। ଇଆଡ଼େ ଦେଖୁନ୍, ଆମର୍ ହାଣ୍ଡି ପୁରା ଗରମ ହେଇଯାଇଛେ। ଏଖେନ୍ ସେଥି 1 ଚାମଚ ବଟର୍ ଦେଇଦେମା, କିଛି ଜିରା ଦେଇଦେମା, ଆଉ ଦୁଇଟା ତେଜପତର ଆଉ କିଛି ପିଆଜ୍ ସେଥି ଦେଇକି ଟିକେ ଭାଜିଦେମା। ପିଆଜଟା ଦେଖୁନ୍ ଗୋଲ୍ଡେନ୍ କଲର୍ ହେଇଗଲା। ଏଖେନ୍ ତାକେ ଟିକେ ଛାନି ନେମା, ତେଲ୍ ନୁ ଅଲଗା କରିଦେମା। ଆମର୍ ମସଲା ଦେଖୁନ୍ ଯେନ୍ ଭାଜିଥିଲା ଯେ ହେଟା ଥଣ୍ଡା ହେଇଯାଇଛେ। ଏଖେନ୍ ତାକେ ଗ୍ରାଇଣ୍ଡର ଗିନାଥି ଦେଇକରି ପିସେଇ ଦେମା ଭଲସେ ଚିକନ୍ କରିକରି। ଦେଖୁନ୍, ପେଷ୍ଟଟା ରେଡି ହେଇଯାଇଛେ। ଏଖେନ୍ ସେ ମସଲା ଯେନ୍ ପିଆଜ ଭାଜିଥିଲା ସେଥି ଦେଇଦେମା। ପିଆଜକେ ବେଶୀ ଲାଲ୍ ନି କରବେ, ଜଷ୍ଟ ଧୋବ୍ ଥିଲେ ବି ଚଲବା। କିନ୍ତୁ ମସଲା ସେଥି ଦେଇଦେମା, ଆଉ ଭଲସେ ଭାଜିଦେମା। 5 ମିନିଟ୍ ପରେ କିଛି କସ୍ତୁରୀ ମେଥି ଦେଇକିରି ଯେନ୍ ମେଟ୍ କରିକି ରଖିଥିଲା ସେଟାକେ ସବୁ ଦେଇଦେମା ସେଥି। ସେଟାକେ ଟିକେ ଭଲସେ ମିକ୍ସ କରିଦେମା। ଆଉ ତାକେ ଆଉ 5 ମିନିଟ୍ ଖଣ୍ଡେ ଭଲସେ ଘାଟିକରି ତାକେ ଟିକେ ଢାପିକିରି 5 ମିନିଟ୍ ସିଝାମା। ଦେଖୁନ୍, ଆମର୍ ପନିର୍ ଆଉ ଯେନ୍ ମସଲାଟା କଷା ହେଇଥିଲା, ତାର୍ ତେଲ୍ ଛାଡ଼ିଦେଲାନ। ଏଖେନ୍ ତାକେ ଟିକେ ଉତରେଇ ଦେମା, ଆଉ ତାର୍ ଯେନ୍ ମସଲା ଆମେ ବନେଇଛୁଁ ଆଉ ବିରିୟାନୀ ଚାଉଲକେ ତାର୍ ଉପରେ ଉପରେ ଲିପ୍ ଦେଇକିରି ବନାମା। ମସଲାକେ ଉତରେଇ ଦେଇଛୁଁ, ସେଥି ଟିକେ ଜଷ୍ଟ ପନିର୍ ମସଲା ଦେଇଦେବେ ଉପରେ ଉପରେ, ପନିର୍ ଉପରେ। ତାର୍ ଉପରେ 2 ଚାମୁଚ ଭାତ୍କେ ଦେଇଦେବେ, ଯେନ୍ ଭାତ୍ଟା ବନା ହେଇଥିଲା, ଗୁଟେ ଲେପ୍ ଦେଇଦେବେ। ତାପରେ ଟିକେ ଜଷ୍ଟ କଲର୍ ଦେଇଦେବେ। ତାରପରେ ଯେନ୍ ଅଧା ଚାମୁଚ ବିରିୟାନୀ ମସଲା ଯେନ୍ ଆମର ଏଭାରେଷ୍ଟର ନେଇଥିଲା, ସେଟା ଦେଇଦେବେ। ତାର ଉପରେ କିଛି ପନିର ଦେଇଦେବେ, ଯେନ୍ କଦ୍ଦୁକସ କରିକି ରଖିଥିଲା ସେ ପନିରକେ ଦେଇଦେବେ। ତାର ଉପରେ ଯେନ୍ ପିଆଜକେ ଗୋଲ୍ଡେନ୍ କଲର୍ର ଭାଜିଥିଲା, ସେଟା ଗୁଟେ ଲେପ୍ ଦେଇଦେବେ। ଆଉ ସେମ୍ ପ୍ରୋସେସ୍ରେ ଆଉ 1 ଚାମୁଚ ଦେଶୀ ଘି ଦେଇଦେବେ। ଆଉ ସେମ୍ ପ୍ରୋସେସ୍ରେ ଯେତେ ସାମାନ ଅଛେ ସବୁକେ ହେନ୍ତା ଦେଇଦେମା। ଦେଖୁନ୍, ସବୁ ସେମ୍ ପ୍ରୋସେସ୍ ଦେଇ ଦେଇଛୁଁ। ଏଖେନ୍ ତାର ଉପରେ କିଛି ଧନିଆ ପତର ଦେଇଦେବେ ଆଉ ତାକେ ଗୁଟେ ପ୍ଲେଟ୍ ଥି ଖାପି ଦେମା। ଏଖେନ୍ ଗୁଟେ ପ୍ଲେଟ୍ ଖାପି ଦେଲା ସେଥି, ସେଟାକେ କିଛି ମାନେ ସବୁ ସାଇଡ୍ ସାଇଡ୍ ଆଡୁ ପୁରା ପବନ ନି ପଲେଇ ଯିବାର କଥା ବୋଲିକିରି ତାକେ ସାଇଡ୍ ସାଇଡ୍ ଆଡୁ ଲେପ୍ ଦେବାକେ ପଡ଼ବା। ସେଥିର୍ଲାଗି କିଛି ଅଟା ବହରେଇକିରି ତାକେ ଘାଟମା। ଦେଖୁନ୍, ପୁରା ଭଲସେ ଖାପି ହେଇଛେ, ପୁରା କଭର ହେଇଗଲା। ଏଖେନ୍ କିଛି ଅଟାକେ ଛିଟକି ଦେଇଛୁଁ, ଇ ଟାଇପ୍ର ଛିଟକିବେ। ଆଉ ଯେନ୍ ତରା ତରା ଅଛେ, ତାର ପବନ ନି ପଲାବା, ସେଣ୍ଟ ନି ହେଲେ ପଲେଇ ଯିବା ଟାଇପ୍ର, ଭଲସେ ସିଝିଯିବା। ତାକେ ଟିକେ ଭଲସେ ଲଗାବେ। ଦେଖୁନ୍, ପୁରା ଭାଉଁରେ ଭଲସେ ଲଗେଇଦେବେ। ଦେଖୁନ୍, ପୁରା ସବୁଥି ଭଲସେ ଖାପି ଦେଇଛୁଁ। ଏଖେନ୍ ଗ୍ୟାସ୍କେ ଅନ୍ କର୍ମା। ଲୋ ମିଡିୟମ୍ ଥି ତାକେ ଅଧା ଘଣ୍ଟା ପାଖକେ ସିଝେଇ ଦେମା। ଅଧା ଘଣ୍ଟା ପରେ ଆମର୍ ବିରିୟାନୀ ରେଡି ହେଇଯିବା। ଦେଖୁନ୍, ଅଧା ଘଣ୍ଟା ହେଇଗଲାନ, ଏଇଟା ପୁରା ଶୁଖିଗଲାନ। ଏଖେନ୍ ତାକେ ଉତରେଇ ଦେମା। ଆମର୍ ବିରିୟାନୀ ରେଡି ହେଇଗଲାନ। ଏଖେନ୍ ଚକୁର ହେଲ୍ପ ସେଟା ସବୁ ଟିକେ ଅଲଗେଇ ଦେମା, ଯେନ୍ ଯେନ୍ ଦେଇଥିଲା ସେ ଅଟାର ଲେପ୍କେ। ଦେଖୁନ୍, ଆମର୍ ବିରିୟାନୀ ପୁରା ହେଇଯାଇଛେ, ଆଉ ସେଣ୍ଟ ବି ଭଲ୍ ଆସୁଛେ। ବାଢ଼ିକିରି ଆପଣଙ୍କୁ ଦେଖଉଛେଁ। ଦେଖୁନ୍, କେନ୍ତା ଖିଲା ଖିଲା ହେଇଛେ ପୁରା। ପନିରଟା ବି କେତେ ବଢ଼ିଆ ସିଝି ଯାଇଛେ। ଦେଖୁନ୍, ଆମର୍ ହାଣ୍ଡି ଦମ୍ ବିରିୟାନୀ ପନିର ବାଲା ହେଇଯାଇଛେ। କେତେ ଖିଲା ଖିଲା ଭାତ ହେଇଛେ, ପନିର ବି ପୁରା ଭଲ୍ ଭାବେ ସିଝି ଯାଇଛେ। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା, ତେବେ କମେଣ୍ଟ, ସେୟାର, ସବସ୍କ୍ରାଇବ୍ ଅର୍ ଲାଇକ୍ କରବେ। ଚାମୁଚ ନ ଖାଉ। ଅଛେ ଗୋ।